ଜୁହାର, ଜୟ ମା ସମଲେଇ। ମୁଇଁ ପାଞ୍ଚାଲି ଆପଣମାନଙ୍କୁ ଏସ୍ପି ସମ୍ବଲପୁରୀ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଏଇଟା ଆମେ ସୋମବାର ଦିନ ମନ୍ଦିର ଯାଇଥିନୁ। ଭିଡିଓଟା ଟିକେ ଲେଟ୍ ହେଇଗଲା ଦେବାରଟା, ମାଫ କରବେ। ଏଇଟା ସୋମବାର ଦିନ ଆମେ ମନ୍ଦିର ଯାଇଥିନୁ, ଶିବ ମନ୍ଦିର। ଆଉ ସେନେ ଏଟା ଟିକେ ଟିକେ ଭିଡିଓ କରିଥିନୁ, ବେଶୀ କିଛି କରିନି। ଏଇଟା ଆମର୍ ଗାଁର ଶିବ ମନ୍ଦିର ଏ, ଅଢ଼ାପରାର। ତ ସେନ୍‌କେ ଯାଇଥିନୁ ଆମେ। ସେନେ କିଏ ଭିଡ଼୍ ବି ନି ଥାଇ, ଖାଲି ଆମେ ନ ଯାଇଥିନୁ, ଆମେ ନ ପୂଜା କରି କରି ପଲେଇ ଆସ୍‌ଲୁ। ପୂଜାରୀ ବି ପଲେଇ ଯାଇଥିଲେ ନ ଜୁନା ଅଢ଼ାପରାକେ, ତ ଆମେ ନ ଖାଲି ପୂଜା କଲୁ, ପଲେଇ ଯାଇଛୁଁ। ଆଉ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଦେଖି ପକଉନ୍। ଇଟା ମୁଇଁ ଇ ଗାଏକେ ରୁଟି ଆଉ ଗୁର୍ ଖାଇବାର୍‌କେ ଦଉଥିଲି, ତ ଇ ନି ଖାଇଲା, ପଲେଇଗଲା ଡର୍‌ହେ। ତ ମୁଇଁ ଆଗ୍‌କେ ଆଉ ଗୁଟେ ଗାଏ ବନ୍ଧା ହେଇଥିଲା ବେଲେ ସେନ୍‌କେ ଗଲି, ଆଉ ମୁଇଁ ଇଟା ରୁଟି ଆଉ ଗୁର୍ ଖାଇବାର୍‌କେ ଦେବି। ଏଟା ଦେଲି, ଖାଉଛନ୍। ଖାଇ ସାରିଲା ପରେ ସେନୁ ମୁଇଁ ବାହାରି କରି ଆଏସି। ମାନେ 11 ଦିନ୍‌ଟା ଇଟା ଖୋଉଛେଁ। ଆଉ ପଲେଇ ଆସ୍‌ମି। ଆସ୍‌ଲା ପରେ ଇଟା ଯେନ୍ କଣ୍ଟାଟା ଦିଶୁଛେ ପାଏନ୍, ସେଟା ଆମର୍ ଅଢ଼ାପରାର ବଡ଼୍ କଣ୍ଟା ଏ, ଅଥେ କଣ୍ଟା। ଆମେ ଇଟା ଗାଏକେ ଖୁଏଇ ସାରିଲା ପରେ ଇଟା ମନ୍ଦିର୍ ପାଏନ୍ ଢଲାବାର୍ ଲାଗି ଢୁକ୍‌ଲୁ। ଆମର୍ ଆଜ୍ଞା ଇଟା ବାଭନ୍‌କେ ଦେଖି ଯାଇଥିଲେ, ତ ଘରେ ନି ଥାଇ ବେଲେ ଆମେ ନ ପୂଜା କରିଦମୁ ବୋଲି କହେଲେ। ତ ଆମେ ନ ଇଟା ଢୁକ୍‌ଲୁ, ପୂଜା କର୍‌ମୁ ଏଛେନ୍‌କା। ପୂଜାପୂଜି କରି ସାରିଲା ପରେ ଇଟା ବାହାର୍‌ମୁ। ତାପରେ ଇଟା ମୁଇଁ ମନ୍ଦିର୍‌ନୁ ଆସ୍‌ଲା ପରେ ଇଟା ବେଲପାହାଡ଼ ଯିବାର୍ ଲାଗି ବାହାରଲି 1:30 ବଜେ। ତ ଆମେ ଇଟା ବେଲପାହାଡ଼ ଯାଇଥିଲୁ, ଆମ ଗ୍ରୁପ୍‌ର ମେମ୍ବରମାନେ ଯାଇଥିଲା। ତ ଗଲୁ ଲେଟ୍ ବେଲପାହାଡ଼, ଟିକେ କିଛି ଭିଡିଓ କରିଥିଲି, ବେଶୀ କରିନି। ଆଉ ଆସ୍‌ଲା ବେଲେ ବନବାହାଲ ସମଲେଇ ମନ୍ଦିର୍ ନେ ଢୁକ୍‌ଲୁ। ଆଗ୍‌କେ ଭିଡିଓ ଅଛେ, ଆପଣମାନେ ସବୁ ଦେଖି ପକଉନ୍। ଆଉ please like, share and subscribe କରିଦେବେ। ଆପଣ ଫ୍ୟାମିଲି ଫ୍ରେଣ୍ଡମାନଙ୍କୁ ଟିକେ ସେୟାର କରିଦେବେ କି ମୋର୍ ଭିଡିଓକେ ସବୁବେଲେ ଦେଖିବେ ଆଉ ସବସ୍କ୍ରାଇବ୍ କରିଦେବେ। ସମଲେଇ ମନ୍ଦିର୍ନୁ ବାହାରଲୁ ଆଉ ଏଟା ଗୁପଚୁପ୍ ଖାଏମା କହେଲେ ବେଲେ ଗୁପଚୁପ୍ ଟିକେ ଟିକେ ଖାଉଥିନୁ ଏଟା। ଖାଇ ସାରିଲା ପରେ ମୁଇଁ 10 ଟଙ୍କା ନ ଖାଇଲି, ବେଶୀ ନି ଖାଇ, ଭଲ୍ ନି ଲାଗୁଥି ତ ନି ଖାଇଲି ମୁଇଁ। ସେମାନେ ଖାଇଲେ ଆଉ। ଏଟା ଗୁପଚୁପ୍ ଖାଇ ସାରିଲା ପରେ ସମଲେଇ ମନ୍ଦିର ସାମ୍ନାତେ ଅଛେ ମେଘା ବଜାର ବୋଲି ଗୁଟେ ମଲ୍ଟେ, ସେନ୍କି ଗଲୁ ଆମେ। ଆଉ କିଛି ଦେଖଲୁ ସାମାନ୍ ମାନେ ଭଲ୍ ଭଲ୍ ଯଦି ଥିବା ବେଲେ ଆନ୍ମା କହିକିରି। ତ ତଲେ ଦେଖଲୁ କପଡ଼ା ମାନେ ଖାଲି ଥିଲା, ଉପରେ ସବୁ ଗ୍ରୋସରୀ ମାନେ ଥିଲା। ତ ଉପରକି ଗଲୁ ଆଉ ଯେନ୍ ଯେନ୍ଟା ମନ୍ ଲାଗଲା ସେଟା ନେଇକିରି ଆସ୍ନୁ। ଆଉ ଏଟା ନାନୀ ଗୁଟେ ସାଙ୍ଗେ ଯାଇଥିଲୁ ଆମେ ସଭେ। ତ ସବୁ କେନ୍ କେନ୍ଟା ଭଲ୍ ଲାଗଲା, କାଣା କାଣା ଯେ ସବୁ ଦେଖଲୁ, ରେଟ୍ ଫେଟ୍ ଦେଖଲୁ, ସବୁ ଭଲ୍ ଥିଲା। ତ ଆମେ ଯେନ୍ ଯେନ୍ଟା ନେବାର୍ କଥା ସେନୁ ନେଇକିରି ତ ବାହାରଲୁ ଫେନ୍। ମୁଇଁ ଇଟା ପରଫ୍ୟୁମ୍ ଗୁଟେ ଦେଖୁଥିଲି, ଭଲ୍ ଲାଗଲେ ଆନ୍ମି କହିକିରି। ତ ପହେଲା ଗୁଟେ ଦେଖଲି ଯେ ସେଣ୍ଟ ଭଲ୍ ନି ହଉଥି, ତ ମୁଇଁ ସେଟା ନି ଆନ୍ଲି। ଆରଟା ଦେଖଲି ଗୁଟେ ରେଡ୍ କଲର୍ର, ସେଟା କାଁ କମ୍ପାନୀ ଯେ ଭୁଲି ଯାଇଛେଁ, ବାକି ସେଟା ଗୁଟେ ମୁଇଁ ଖାଲି ପରଫ୍ୟୁମ୍ ଗୁଟେ ନେଖା ନି ଆନ୍ଲି। ଆଉ ସେ ନାନୀ ବି କିଛି ନାଇଁ, ଆମେ ସବୁ ବୁଲବାର୍ ଲାଗି ଢୁକିଥିନୁ, ତ ସାମାନ୍ ନେବାର୍ ଲାଗି ନି ଢୁକି, ସବୁ ବୁଲିକିରି ଦେଖୁଁ ଆଉ ଯିମା ବୋଲି କହୁଥିନୁ। ତ ସାମାନ୍ ଗୁଟେ ଗୁଟେ ନେଇଯାଉଁ କହେଲୁ, ସାମାନ୍ ଗୁଟେ ଗୁଟେ ନେଇକିରି ପଲେଇ ଆସ୍ନୁ ଏଇଟା। ଏତ୍କିରେ ଭିଡିଓଟା ରହୁଛେଁ। ପ୍ଲିଜ୍ ଭଲ୍ ଲାଗିଥିଲେ କମେଣ୍ଟ କରବେ, ଲାଇକ୍ଟେ କରିଦେବେ। ନୂଆ ଫ୍ରେଣ୍ଡସ୍ ମାନେ ଦେଖୁଥିଲେ ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ। ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନେକ୍ସଟ ଭିଡିଓରେ। ଜୁହାର, ଜୟ ମା ସମଲେଇ। Thank you all.